back to my YouTube channel, Technical Punya channel ରେ ସ୍ୱାଗତ। ତ ଭାଇ, ଆଜ୍ ଗୁଟେ ଜାଗାକେ ବାହାରିଛୁଁ। ତ ସେ ବାଟେ ପିଲାମାନେ ଦୁଇ ତିନିଟା ଜଗିଛନ୍, ଆମେ ବାହାରିଛୁଁ ଏବେ। ଚାଲ, ଆଗକେ କେନ୍ତା ହଉଛେ, ଗୋଟେ ଗୋଟେ କରି ଅପଡେଟ୍ ଦଉଛେ। ଫାଇନାଲି ଗାଇସ୍, ଏସ୍ କୁମାର ଦା ଆର୍ ଆମର ପୁରା ଟିମ୍ ପହଞ୍ଚି ଗଲେ। ଦେଖୁଛେଁ। ଜଗି ଜଗି ପୁରା ବିଜାର ଲାଗିଗଲା। ଆମେ ଭାଗି ବୋଲତେ ଘରକେ ଭାଗବୁ ନା। ଆମେ ଯିମୁ ଆଗକେ କାଣା କେନ୍ତା ହଉଛି। ଫାଇନାଲି ଗାଇସ୍, ଆମେ ଲାଗି ରୱାନା ହେଲୁ। ଭାଇ, ଆମେ ଏଇଟା ଚିତାକୁମର ଯିବାର୍ ଲାଗି ଆସିଥିନୁ। ଆର୍ ଇନ ବାଟ୍ ଭଁଳି ଯାଇଛୁଁ। ଏକ୍ଚୁଆଲି ଇ ବାଟ୍କେ ଯିବାଟେ। ଏଚ୍ କୁମାର ଦା ମାନେ ଇ ବାଟେ ପଲେଇଛନ୍। ତ ଫୋନ୍ କରିଛୁଁ, ଏବେ ଆସୁଛନ୍ ଫିରିକିନା। ତ ଭାଇ, ଇଟା ଆସିକିନା ବେଶୀ ଇଏ କଲ୍ କଲେ ଭଁଳି ଗଲୁ। କେବେ ନି ଆସଲା ଲୋକ୍ ମୋର୍ ଭାଇ, ରାସ୍ତାଘାଟ ଟିକେ ବୁଝି ସୁଝି କରି ଟିକେ ଆସ, ନି ହେଲେ ଆଗେ ପିଛେ ଭାଗି ଯିବ। ଯେନ୍ତା କି ଆମର୍ SB official, ଆମର୍ ଏଚ୍ କୁମାର ବ୍ଲଗ। ତ ଆଗେ ଆଗେ ଭାଗି ଯାଇଛନ୍ ମାନେ ବାଟ୍ ଦେଖଲା ମାନେ ରହିଆ। ଏକ୍ଚୁଆଲି ଭାଇ, ଇ ବାଟ୍କେ ଯିବାଟା ଜାନଲ। ତ ଆମେ ବି ନି ଜାନି। ସେମାନେ ଇ ବାଟ୍କେ ପଲେଇଛନ୍। ପଚରାଲୁ ବୋଲ କର, ଆମେ ବି ରାସ୍ତାକେ ଯିବ ବୋଲେ ଜାଣି ପାରୁଛୁ। ତ ଆମେ ଇ ରାସ୍ତାକେ ବି ଯିବାଟେ, ତ ଆମେ ହେଲେ ଅଟକି ଗଲୁ, ସେମାନକେ ୱେଟ୍ କରିଛୁ। ତ ଭାଇ, ଦେଖୁନ୍ ଆଗକେ କେନ୍ତା ହଉଛି ଯେ, ଇଲେକ୍ ତ ଭଁଳି ଗଲୁ ନେ। ତ ଭାଇ, ଇଟା ଭଁଳି ଭୁଁଣା କର କେନ୍ତା ବାଟେ ପଲେଇ ଆସୁଛୁ। ତ ଦେଖ, ଇଟା ଯେନ୍ତା ଜାଗା ନେ ଅଛୁ, ଇଟା ଭଁଳି ଭୁଁଣା ଯାଇଛୁ ଭାଇ। ଏଚ୍ କୁମାର ଦା ମାନେ କିନ୍ ପାଖେ ଅଛନ୍ ଯେ, ତା ରୋଶନ ଭାଇ ଚାଲି ଚାଲି ଯାଉଛି। ତ ଚାଲ, ଆଗକେ ଅପଡେଟ୍ ଦଉଛେ। ତ ଭାଇ, ଇଟା ଯେନ୍ତା ଜାଗାକେ ପଲେଇ ଆସୁଛୁ, କହେଲେ ନି ସରେ। ରୋଶନ ଭାଇ, କେନ୍ତା? ଦେଖବା ସ୍ୱପ୍ନ ନିଙ୍ଗେ। କେନେ ଯିମୁ, କେନେ? ଏ ଦେଖ, ଆମେ ଆଇଛୁ ରାସ୍ତା କାଁ। ଦେଖ, କେତେ ବାର ବୁଲୁଛେ ଆମେ ବି ନି ଜାନବା। ରବି, ତୁଇ କେନ୍ତା ଲାଗୁଛେ? हाँ, जहाँ पे भी, अरे भाई, इधर से जाना है। कितने सारा रास्ता है इधर, हमको भी पता नहीं कि कहाँ जाए। भाई, बहुत ज़्यादा है, कहाँ पे जाए हमको भी पता नहीं, ठीक है। जो आकाश पूजा ने वीडियो बनाया था ना, उसी रास्ता को फॉलो किया है उसने। SB। अरे भाई, कहाँ पे गए हैं? एच कुमार दा, तुम्हारा किन फंसी भी चल के लागू। हाँ, देखो, वहाँ पे ना रास्ता है शेष है भाई, खत्म है वहाँ पे। कैसा कैसा रोड है यार? मुझे पता नहीं चल रहा है कि वो लोग कहाँ गए हैं। लगता है हम जंगल में मंगल करने आए हैं। जंगल में मंगल करने आए हैं भाई। अगर यहाँ पे पेट्रोल खत्म हो जाए तो क्या ही बात है भाई, गाँव मंगवाएंगे। हाँ, वहाँ पे है जो। ଭାଇ, ଇଟା ନଦୀ ପାଖେ ପଲେଇ ଆସ୍ନୁ ଭାଇ, ସେ ଦେଖ। ସେ ପାଖରେ ଅଛେ ତିନିଟା। କଲ୍ କିନା ଆନ୍ ରେ। ତ ବହନଲା ପରେ ଇଟା ପହଞ୍ଚିଛୁ। ବାଇକ୍ କେନେ, ବାଇକ୍ କେନେ ରଖବାଟେ? ଏନ ଅଛନ୍ ଏଚ୍ କୁମାର ଦା। ତ ଭାଇ, ପହଞ୍ଚିଲେ ଅପଡେଟ୍ ଦଉଛେଁ, ତ ଦେଖ। ଇଟା ଗୋଟେ ବହନି ଯାଇଛେ, ଇଟା ପାଏନ୍ ଭିତରେ ଇମାନେ ଫସି ଯାଇଛନ୍। ଗାଡ଼ି ଲଙ୍କ ବାକି ନିଜେ କେନ୍ ଜାନିଛେ। ଭଲସେ ସେଇଟା ଗାଡ଼ି ବନ୍ଦ ହେଇଗଲା। ଚାଲ ଭାଇ, ଆମେ ପାଏନ୍ ଭଲ୍ କିନା ରେ। और इधर से कैसे जाएं? ତ ଭାଇ, ଜାଲା ହଉଛେ, ମୋର୍ ପେଣ୍ଟ ଖୋଲବାର୍ ପଡ଼ବା ନା। ତ ଭାଇ, ଇଟା ବାହାରନୁ ଦେଖି ପାରୁଛ, ରବି, ଭାଇ, ପୁରା ଗେଟଅପ୍ ନା ବନେଇ ଆସୁଛି ଯା। अभी तो हम लोग क्या वो गलत लैंग्वेज बोलने का नहीं। କିନ୍ ବାଟେ ଯିବାଟେ ଯେ? भाई, हमको नहीं ପତା। କି ବାଟେ, କି ବାଟେ? ତ ଦେଖ, ଫେର୍ ଥରେ ଆମେ ଭୁଲକି ଗଲୁ ରାସ୍ତା। ଏ ଦେଖ ତ, ରାସ୍ତା କେନ୍ ବାଟେ? ଦୁଇଟା ବାହାରଲା ଭାଇ, ଇ ରାସ୍ତା। अबे भाई, तीनों बाट है, कहाँ से जाएंगे? तीनों है एक साथ है, कहाँ जाएंगे? ତ ଇଟା ଆର୍ କେନ୍ତା ରାସ୍ତା ବାଟୁ ପଲେଇ ଆସ୍ନୁ। କେନ୍ତା ଲାଗୁଛେ ଦା? ତ ଭାଇ, ଇଟା ଫାର୍ଷ୍ଟ ଟାଇମ୍ ଆସିଥିଲୁ, ଆର୍ ଇଟା କେନ୍ତା ହେଇଗଲୁ ଦେଖ, ରାସ୍ତା ଭଣ୍ଡି ଗଲୁ। ସୀତାକୁଣ୍ଡ। ଭାଇ, ଚାଲ, ଆଗକେ ଆଗକେ ଅପଡେଟ୍ ଦଉଛେ କେନ୍ତା ହଉଛେ ଯେ। ଇଟା ବଡ଼ା ଇଆଡ଼େ ଫସି ଯାଇଛୁ ଭାଇ। କେନ୍ତା କେନ୍ତା ଜାଗା ନେ ଆସିଛୁ। ତ ଭାଇ, ଇଟା ପେନ୍ ଲହକବାର୍ ପଡୁଛେ। ପେଣ୍ଟ ଖୋଲବାର୍ ପଡଲା, ଇଟା ଜାଗା ମନ ଅଛି ଯେ। ବାଟେ ଘାଟେ ସୋସ୍ ଲାଗଲେ ଆର୍ ଦେଶୀ ବି ଧରିଛ, ପିଇବା ଲାଗି ଦେ। ଦେଶୀ। ଦେଶୀ ଧରିଛ। ଆଜି ଆମ ଦେଶୀ ହାଲତ ବେଣ୍ଡ ନା ଆଜି ପୁରାପୁରି। ତ ଭାଇ, ଚାଲ, ଆଗକେ ଅପଡେଟ୍ ଦଉଛେ। ଫାଇନାଲି ଭାଇ, ଗେଟ୍ ଉପରେ ପଲେଇ ଆସ୍ଲି। ମଞ୍ଜିଲକେ ପହଞ୍ଚଲୁ ନେ, ପାଖାପାଖି ପହଞ୍ଚଲୁ ନେ। ତମେ ଭିଉ ଦେଖୁଛେ। ଏଇଟା ଆମର ପୁରା ଟିମ୍ ବାହାରନୁ ଏବେ, ପାଖାପାଖି ପହଞ୍ଚଲୁ। ଚାଲ। ତ ଭାଇ, ଏଇଟା ମୋକେ ବଟଲ ଧରେଇ ଦେଲେ, ଆର୍ ଚାଲି ଚାଲି ଯିବାର୍ ପଡୁଛି। ଆର୍ କେତେ ଦୂର ଅଛି ଯେ? ଗାଡ଼ି ଆସିଥିଲା କେ ଇଆଡ଼େ? ଗାଡ଼ି ଆସିରା। ଗାଡ଼ି ରାଖିକିନା ଆର୍ 2 କିଲୋମିଟର ଚାଲି ଚାଲି ଯିବାର୍ ପଡ଼ବା। କେନ୍ ବାଟେ ଯିବାଟା ଦେଖ। କେନ ସାଉଣ୍ଡ ହଉଛେ, ସାଉଣ୍ଡ ହେବା ବାଟେ ଯିମା। सबके सब जंगल में मंगल करने आए हैं बस। ଭାଇ, ଭିଉ ଦେଖ, ଇଟା କେନ୍ତା ଅଛେ। ଫାଇନାଲି ଗାଇସ୍, ପାଖାପାଖି ପହଞ୍ଚି ଗଲୁନେ, ପେନ୍ ସାଉଣ୍ଡ ବି ହଉଛେ ଟିକେ ଟିକେ, ଶୁନା ତାଲନେ। ଗାଇସ୍। ତ ଏଚ୍ କୁମାର ଦା, ସାଉଣ୍ଡ ଶୁନିକରି କେନ୍ତା ଲାଗୁଛେ? ଘକି ଲାଗୁଛେ, ଦେଖି। ଦାଦା ପୁରା ଘକି ଗଲେନେ। ଆରେ ଏଟା ବେଶୀ ବହଣି ବହଣି ଆସୁଛୁ ଭାଇ। ହାଇଦ୍ରାବାଦ ବେଙ୍ଗଲୋର ଗଲା ବାଲା ଲାଗୁଛେ। ଆରେ ଏଚ୍ କୁମାର ଦା ତ ହାଇଦ୍ରାବାଦ ବେଙ୍ଗଲୋର ଗଲା ଲେଖି ଯାଉଛ। ତ ଫିଲହାଲ ଏବେ ସାଉଣ୍ଡ ମାନେ ଶୁନା ତାଲନେ। ଗାଡ଼ି ଆସିରା ତାଡ଼େ। ପୁରା ପାଖକେ ଢୁକିରା ତା। ଭାଇ, ପହଞ୍ଚି ଗଲା, ୱାଟରପ୍ରୁଫ ନେଇ ଦିଶବାର୍। ଏ ୱାଟରପ୍ରୁଫ କିଣିଲେ ଅଛି। କେନ୍ତା କେନ୍ତା ଜାଗା ମନ୍ଥି ଷ୍ଟ୍ରଗଲ୍ କରବାର୍ ପଡୁଛେ ଆମକେ, ଦେଖୁଛ କେନ୍ତା ଜାଗା ହେ। ଦା ଫୁଲ୍ ପ୍ୟାଣ୍ଟ ପିନ୍ଧି ଦେଇଛ। ଏତ୍କି ଡେଙ୍ଗ୍ ହଉଛେ, ଏତ୍କି ଡେଙ୍ଗ୍। ପୁରା ସଫା ପିନ୍ଧିଯିବା, ଖାଲି ଫଟୋ ଭିଡିଓ କାଢ଼ି। ପେନ୍ କେତେ ଅଛେ ଦେଖିଥିବ। ଏ ଯେ ଆମର ଦୁଇଟା ସାପି ଆନି ଦଉଛତ୍। ଏ ଦା ଆନି ଦଉଛତ୍ ସାପି ଏଚ୍ କୁମାର ଦାକେ। ଆମେ ତ ଗେଟଅପ୍ ନେ ଅଛୁ ତ ଭାଇ, ପୁରା ହାଫ୍ ପ୍ୟାଣ୍ଟ ନେ। ଭିଡିଓ ବନାବାର। କେନ୍ତା ପେନ୍ ଯାଉଛେ ଭାଇ ଦେଖ। ଆର୍ କେବେ ନି ଆସେ ବୁଆ ଏନ୍ତା ଜାଗାକେ। ନା ଦା। ବର୍ଷା ମାସେ ଆସବାର ନିସି। ବର୍ଷା ମାସେ ଆସବାର ନିସି। ଫାଇନାଲି ଗାଇସ୍, ଆମେ ପହଞ୍ଚି ଗଲୁ ଚିତାଘୁମର ୱାଟରଫଲ୍। ତ ଦେଖୁଛେ ଭାଇ, ଏନ୍ତା ମସ୍ତ ନଜାରା। ଯେ ଭାଇ, ଆମେ ଉପରକେ ପଲେଇ ଆସ୍ମୁ, ତାର ଠିକ୍ ଲୋକେସନ୍। ତ ଗାଇସ୍, ଫାଇନାଲି ଆମେ ଖେଟି ବି ଗଲୁ ଚିତାଘୁମର ୱାଟରଫଲ୍। ତ ଆମେ ଯେନ୍ତା ଜାଗାକେ ଆସ୍ଲୁ ଚିତାଘୁମର ୱାଟରଫଲ୍, ତ ଫଟୋ ଫୁଟା ଭିଡିଓ ଗୁଟା ଭଲସେ ନେମୁ ବୋଲି ଭାବୁଥିଲୁ। ଏଇଟା ଉପରକେ ପଲେଇ ଉତରବା ଲାଗି ତ ଜାଗା ନାଇଁ ନା ଭାଇ, କେନ୍ତା କରି ଉତରମୁ? ଦେଖୁଛେ। ଖାଲି ଜଙ୍ଗଲ, ହାଇଟ୍, ହାଇଟ୍, ହାଇଟ୍। ତ ଆମର ଭାଇ ବି ଟେନସନ୍ ନେ ପଡ଼ିଗଲା। ଆଉ ସେନ ୱାଟରଫଲ୍, ଆଉ ସେନ ଏଚ୍ କୁମାର ଦା ଆମର ବାତ କହୁଛନ୍। ଭିଡିଓ ବନାବାର ତ ଆସିଥିଲା, ଭିଡିଓ ବି ନି ବନେଇ ପାରି। ତ ଭାଇ, ଏନ୍ତା ହିଁ ଦେଖ, ଏନ୍ତା ଦେଖୁଥିବ ନା, ତମକୁ ଦେଖଉଛେ। ଚାଲ। ତ ଦେଖ, ସେଟା ୱାଟରଫଲ୍। बहुत मेहनत है, बहुत मेहनत। जिंदगी में कभी नहीं। ତଲେ ଯାଇଥିଲେ ଭାଇ ଭଲ୍ ହେଇଥିତା, ତାର ଉପରେ ପଲେଇ ଆସ୍ମୁ। ଆଗକେ ଆଗକେ ଅପଡେଟ୍ ଦଉଛନ୍, କେନ୍ତା ହଉଛି। ଭାତ ଖାଉଛନ୍, ଦେଖ। ଭାତ ଖାଉଛନ୍ ଏଟା। ଟେନସନ୍ ନାଇଁ ଗଲେ, ଯେନ୍ଟା ହଉ କି ନି ହଉ, ବୁଆ କେ ପେଟ୍ ଭର୍ତ୍ତି ବୁଆ ଗଲେ। ଭାଇ, ଏଟା ଉପରକେ ପଲେଇ ଆସ୍ମୁ। ଆମେ ସେ ତଲକେ ଯିବାର ଥିଲା, ଲୋକେସନ୍ଟା ଜାନି ନି ପାରନୁ। ତ ଭାଇ, ତମକେ ଦେଖଉଛେଁ ମୁଇଁ ଭିଡିଓ। ତ ହେ ଗାଇସ୍, ମୋର୍ ଭିଡିଓକେ ଏଣ୍ଡ କରୁଛେଁ। ମୋର୍ ଭିଡିଓକେ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବ। ତ ଭାଇ, ଭିଡିଓ ଏଣ୍ଡ କରୁଛେଁ। ବର୍ଷା ବି ହେବା ନା, ତ ଦେଖ ମୌସମ ବି ଭଲ୍ ନି ନା। ତ ରହିଲି ଭାଇ।